ହ୍ୟାଲୋ ଗାଇସ୍, ତ welcome my new vlog video. ତ ଆଜକା ଆମର୍ ଗାଁନ ଯେ ଗୁଟେ ଛୁଆର ଭାତ ଖୁଆ ଥିଲା, ତ କୀର୍ତ୍ତନ ଡାକିଛୁ, ଦେଖାମି ଚଲ ତମକୁ କୀର୍ତ୍ତନ କେନ୍ତା, ଭଲ୍ ଲାଗୁଛେ କି ନି କମେଣ୍ଟ କରବ। ଗୌରାଙ୍ଗ ନାମେ ଚୈତନ୍ୟ ନାମେ ହରି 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 ବୋଲା। ତ ଦେଖିପାରୁଛ, ଦାଦା ଆଉ ମୁଇଁ ଇନ ବସିଥିଲୁ, ଆଉ ଇଟା ଆମର୍ ପଡ଼ାର ପିଲାମାନେ। ତ ଆଜକା ଦେଖୁଛ କି ନି, ଭିଡ଼ କେତେ ଅଛନ୍ ଦେଖ। ଆମର୍ ପଡ଼ା ଥି ଖାଲି ଏତେ ଲୋକ୍ ଅଛନ୍, ଇଟା ଭିଡ଼ ଦେଖ। ଲାଇଟ୍ ଟିକେ ଲୋ ପଡ଼ିଯାଇଛେ। ଦେଖ, ଏନ କୀର୍ତ୍ତନ ଅଛେ। ଆଉ ଗୁଟେ ପାର୍ଟି ଇନ ବଇଛନ୍ ଇଟା।